ଜୁହାର ଜୟ ମା ସମଲେଇ। ଆଜିକା ଗୁଟେ ଷ୍ଟାଣ୍ଡ ମାରବାର୍ ଥିସି ଯେ ଆମେ ଟ୍ରାକ୍ଟର ଗାଡ଼ି ନେ ଷ୍ଟାଣ୍ଡ ଲଦିକରି ପଲେଇ ଆଏସୁ ଆମ ଲୋକେସନ୍ କେ। ତ ଇନ ଷ୍ଟାଣ୍ଡ ବି ମାରି ସାରଲୁ ନା ଗାଇସ୍, ତ ଗୁଟେ ଷ୍ଟାଣ୍ଡ ତ ଇନ ବଫେ ଟେବୁଲ ଟୁବାଲ ଦେଖୁଛ। ତାର୍ ପଛେ ଆମେ ପଲେଇ ଆଏସୁ ସେଲୁନ୍ କେ ବାଲ୍ କାଟି ହେବାର୍ ଲାଗି। ତ ଇ ବାବୁକେ ଦେଖୁଛ ତ କେନ୍ତା ଟିହିଲି କରିଛେ ବାଲ୍ କାଟି ହେଲା କେ। ତାର୍ ପଛେ ଆମେ ପଲେଇ ଆଏସୁ ଗାଧି ଯିବାର୍ ଲାଗି, ଗାଧି ପଲେଇ ଆଏସୁ ଆମର୍ ବନ୍ଧ କେ। ବନ୍ଧ ନାଇଁ ସେଇଟା ଜୋରେ। ତ ଗାଧି ଗୁଧା କରି ମୁଇଁ ରେଡ଼ି ହେଇଗଲି ଗାଇସ୍, ମସ୍ତ କରି ଖତରନାକ ପେନ୍ ଅଛି ଗାଇସ୍, ବଢ଼ିଆ ଲାଗ୍ସି। ତ ଇନ ସେ କୁସୁମ ଫୁଟା ଜୋରେ ଗାଇସ୍। ତାର୍ ପଛେ ଘର୍ ଆସ୍ଲା କେ ଆମେ ପୋଷ୍ଟର ମାରି ବୁଲବାର୍ ଲାଗି ବାହାରି ଗଲୁ। ଆମେ ତିନ୍ ଲୋକ୍ ଫାଇନାଲି ଗାଡ଼ିରେ ବସିକରି ବାହାରି ଗଲୁ ନା। ତ ଇଟା ବୁଡ଼ାନ୍ କେ ପହଞ୍ଚି ବି ଗଲୁ ନା। ତ ବୁଡ଼ାନ୍ ନେ ଦେଖଲୁ ଯେ ଶିବା ତାକର୍ ବୁଲେଟ୍ ନେ କେନ୍ତା ମୁଡ଼ି କରି ସ୍ପିଡ୍ ନେ ପଲେଇ ଯାଉଛନ୍। ତାର୍ ପଛେ ଇନ ପହଞ୍ଚି ବି ଗଲୁ ନା। ତ ଇନ ଇଟା କେଁ ଗାଁ ଯେ ଗାଁର୍ ନାଁ ତ ନି ଜାନେ, ତ ଇନ ଗୁଟେ ପୋଷ୍ଟର ମାରି ଦେସୁଁ। ତାର୍ ପଛେ ଆର୍ ଗୁଟେ ଜାଗାକେ ଯାଏସୁଁ, ତ ଇନ ବି ପୋଷ୍ଟର ମାରି ଦେସୁଁ। ତ ଖୁବ୍ ଜାଗା ନା ପୋଷ୍ଟର ପୋଷ୍ଟର ମାରି କରି ଆମେ ପଲେଇ ଆଏସୁଁ ଘର୍। ତ ଯେନ୍ତା ଘର୍ ପଲେଇ ଆଏସୁଁ, ତ ମୁଇଁ ଗୁଟେ ଜାମ୍ ଖାଇବାର୍ ଲାଗି ପଲେଇ ଆଏସି, ଜାମ୍ ନି ଖାଇଲେ ହେବା କେଁ?